ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। କିନ୍ତୁ ସର୍ବପ୍ରଥମେ ଦର୍ଶକ ବନ୍ଧୁ, ଆଜ୍ ଯେହେତୁ ରାମନବମୀ ଆଏ, ସେଥିର୍ଲାଗି ସମସ୍ତଙ୍କେ ହାର୍ଦ୍ଦିକ ଅଭିନନ୍ଦନ। ଦର୍ଶକ ବନ୍ଧୁ, ଆପଣମାନେ ହସ ଖୁସିରେ ରାମନବମୀ ମନଉତ୍, ଏତ୍କି ମୋର୍ ଆଶା ଅଛେ। ଆଜିର୍ ଖବର ଉପରେ ଯିମା। ଦର୍ଶକ ବନ୍ଧୁ, ଦେଖିଥିବେ ଥମ୍ବନେଲ୍ ଥି ଯେନ୍ତା ମୁଇଁ ଲେଖିଛେଁ, ଗୁଟେ ପ୍ରଶ୍ନବାଚକ ଚିହ୍ନା ବି ଦେଇଛେଁ। ଆଉ ପ୍ରଶ୍ନ ପଚରାବାର ଉପରେ ଆଜ୍ ପ୍ରଶ୍ନ ଅଛେ। ଆଜିର୍ ଖବରଟା ସେ ତାର୍ ଉପରେ ବେସ୍ ଅଛେ। ହୁଏତ ଆପଣକେ ଗୋଲ ଗୋଲ କଥା ଲାଗୁଥିବା, କିନ୍ତୁ କଥାଟା ସତ୍ ଆଏ ଯେ ପ୍ରଶ୍ନ ପଚରାଲେ ବି କେନ୍ତା ମାନେ ସହି କାଜେ ପଡ଼୍ସି ସମାଜ ଥି, ସେ ସବୁ ଜିନିଷ୍ର ବିଷୟରେ ଆଜ୍ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ଫାଇନ୍ କାଟବାରଟା କିଛି ମାନେ ଖରାପ କଥା ନୁହେଁ। ଆପଣ ଯଦି ନିୟମ କାନୁନ ଲଙ୍ଘନ କରୁଛନ୍ ବେଲେ ସେଥିର୍ଲାଗି ଫାଇନ୍ ହେଇଯିବାର କଥା। ଟ୍ରାଫିକ୍ ଫାଇନ୍ ହେଇଯିବାରଟା କିଛି ବଡ଼ କଥା ନୁହେଁ। ନିଶ୍ଚିତ ଭାବରେ ସୁନ୍ଦରଗଡ଼ ଯେଭେନୁ କ୍ୟାମେରା ଲାଗଲାନ, ଆପଣ ଦେଖୁଥିବେ ବିଭିନ୍ନ ଜାଗାରେ ଫାଇନ୍ କଟୁଛେ, ଆଉ ଲୋକମାନେ ଅସ୍ତବ୍ୟସ୍ତ ହେଲେ ବି ଫାଇନ୍ ଦଉଛନ୍ ନିଶ୍ଚିତ ଭାବରେ। କିନ୍ତୁ ଗୁଟେ କଥା ହେଲା ଯେ ଫାଇନ୍ଟା ସମସ୍ତଙ୍କର ଲାଗି ସମାନ ହେବାର କଥା। କ୍ୟାମେରା କେଭେ ସରକାରୀ ଅଧିକାରୀ ନି ଦେଖବାର କଥା, କ୍ୟାମେରା କେଭେ ସାଧାରଣ ଲୋକ୍ ନି ଦେଖବାର କଥା, ଆଉ କ୍ୟାମେରା କେଭେ ବାଛ୍ ବିଚାର ନି କରବା କଥା। କିନ୍ତୁ ଯାହାକେ ମାନେ MVI power ମିଲିଛେ, ସେଟା ଆପଣଙ୍କର ଆଞ୍ଚଳିକ ପରିବହନ କାର୍ଯ୍ୟାଳୟର MVI ହଉନ୍ ୟା ପୋଲିସ ଭାଇମାନକେ ବି ଯେନ୍ ଗୁରାକେ MVI power ମିଲଛେ, ନିଶ୍ଚିତ ଭାବରେ ସେମାନେ ଇ ଯେନ୍ ସମାନତାଟା ରକ୍ଷା କରବାର କଥା ଆଉ ସମସ୍ତଙ୍କେ ସମାନ ନଜର ଥି ଦେଖବାର କଥା ଯେ ଯେନ୍ ଗାଡ଼ି ଉଲ୍ଲଙ୍ଘନ କରୁଛେ ନିୟମ କାନୁନ, ତାକେ ସେ ପ୍ରକାର ଆପଣମାନେ ଫାଇନ୍ କରୁନ୍ କହିକିରି। କିନ୍ତୁ ଆପଣ ବି ଜାଣିଛନ୍ ଦର୍ଶକ ବନ୍ଧୁ, ମୁଇଁ ବି ଜାଣିଛେଁ ଯେ ସେଟା ସତ୍ କଥା ନୁହେଁ ଆଉ ସମସ୍ତଙ୍କର ସାଙ୍ଗେ ନ୍ୟାୟ ନି ହୁଏ। କେନ୍ ଗୁଟେ ସାଧାରଣ ଲୋକ୍ ଯଦି ଟିକେ ଟ୍ରାଫିକ୍ ନିୟମ ଉଲ୍ଲଙ୍ଘନ କରବା, ପୁଲିସର ନଜର ଥି ହଉ କି MVIଙ୍କର ନଜରରେ ହେଲେ ନିଶ୍ଚିତ ଭାବରେ ତାର ଉପରେ ଫାଇନ୍ ହେଇଯାଉଛେ। କିନ୍ତୁ ସରକାରୀ ଅଧିକାରୀମାନେ ଯଦି ନିୟମ କାନୁନ ଉଲ୍ଲଙ୍ଘନ କରଲେ ତାଙ୍କର ଗାଡ଼ିକେ କେଭେ ଫାଇନ୍ ହଉଛେ କେଁ? ନିଶ୍ଚିତ ଭାବରେ ତାଙ୍କର ଗାଡ଼ିକେ ଫାଇନ୍ ନି ହେବା। ଦର୍ଶକ ବନ୍ଧୁ, ଇଟା ମୁଇଁ ଆଜ୍ କାଁଜେ କହୁଛେଁ, କାଁଜେ କି ମୋର୍ ସାଙ୍ଗେ ବି ହେନ୍ତା ବିତଲା। ଆପଣମାନେ ଜାନୁଥିବେ ଯେ ମୁଇଁ ଦର୍ଶକ ବନ୍ଧୁ ବାରମ୍ବାର ସବୁବେଲେ ଆମର୍ ଆଇନ ଶୃଙ୍ଖଳା ପରିସ୍ଥିତି ଉପରେ ମୁଇଁ ପ୍ରଶ୍ନ ଉଠଉଛେଁ, ଆଉ ନିଶ୍ଚିତ ଭାବରେ କଟଗଡ଼ାରେ ଠିଆ କରୁଛେଁ ଜିଲ୍ଲା ପ୍ରଶାସନକେ, ଜିଲ୍ଲା ପୋଲିସ ପ୍ରଶାସନକେ, ଇଭିନ୍ ରାଜ୍ୟ ସରକାରକେ ବି ମୁଇଁ ପ୍ରଶ୍ନ କରୁଛେଁ। ମତେ ଯାହା ଲାଗୁଛେ, ଇ ଯେନ୍ ପ୍ରଶ୍ନ କରବାର୍ କିଛି ଫଲ୍ ମତେ ବି ମିଲୁଛେ କହିକି। ଦର୍ଶକ ବନ୍ଧୁ, ଯେନ୍ ଆଜ୍ ମୁଇଁ ଫାଇନ୍ କଥା କହେଲି, କାଲ୍ ସଞ୍ଝେ ମୁଇଁ SBIରେ କିଛି କାମ୍ ଥିଲା, 5 ବଜେ ଯାଇଥିଲି, ମତେ ଡାକିଥିଲେ। ହୁଏତ ସମସ୍ତେ କହେବେ ଯେ 5 ବଜେ ବନ୍ଦ ହେଇଯାଉଛେ ୱାର୍କିଂ ଆୱାର, କିନ୍ତୁ 5 ବଜେ ବାଦ ବି ଅଫିସର ମାନେ ସେନେ କାମ୍ କରୁଛନ୍ SBIରେ, ବିଭିନ୍ନ ବ୍ୟାଙ୍କରେ, ଆପଣମାନେ ଜାନୁଥିବେ। କିଛି କାରଣବଶତଃ କାମ୍ ଥିଲା, ମୁଇଁ ସେନେକେ ଯାଇଥିଲି। କାରଟା ଠିଆ କରିକିରି ଯେତେ ସାଇଡ୍ ହେଇପାରବା SBI ସାମ୍ନାରେ ମୁଇଁ ଲଗେଇଥିଲି। ହୁଏତ ଠେଲାମାନେ ଯେନେ ଲଗାସନ୍, ତାନୁ ଆଉ ଟିକେ ଭିତରକେ ମୁଇଁ ଠିଆ କରିଥିଲି। କିନ୍ତୁ କାଲ୍ ପୋଲିସ ଭାଇମାନକେ ଯେନ୍ମାନକେ MVI power ମିଲିଛେ, ସେମାନେ କାଲ୍ ଫାଇନ୍ କରିଦେଇଛନ୍ ମୋର୍ ଗାଡ଼ି ଉପରେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଗାଡ଼ିରେ ପ୍ରେସ୍ ଲେଖା ହେଇଛେ, ହେଲେ ବି ଫାଇନ୍ କରିଦେଇଛନ୍। ପୋଲିସ ଭାଇମାନେ କିଛି ବି ଭାବିଲେନି ଯେ ହୁଏତ ପ୍ରେସ୍ ଲେଖା ହେଇଛେ ହେଲେ କିଏ ପ୍ରେସ୍ ବନ୍ଧୁ ଥିବା, କିଏ ସାମ୍ବାଦିକ ବନ୍ଧୁ ଥିବା, ହୁଏତ କେନେ ନ୍ୟୁଜ୍ କଭର କରିକେ ଯାଇଥିବା। ମୋର୍ ଗାଡ଼ି ରୋଡ ଉପରେ ବି ନି ଥାଇ, ହେଲେ ବି ମୋର୍ ଉପରେ କାଲ୍ ଫାଇନ୍ ଇମ୍ପୋଜ୍ ହେଇଯାଇଛେ। ନିଶ୍ଚିତ ଭାବରେ ସେଟାକେ ଆମର୍ ସିନିୟର ମାଧ୍ୟମରେ କାଲ୍ ମୁଇଁ IC ମହୋଦୟାନେ ବି ପଠାଲି ଯେ ଇ ପ୍ରକାର ହେଲେ କେନ୍ତା ହେବା। ମୁଇଁ ନି କହବାର୍ ଫାଇନ୍ କରବାରଟା ଭୁଲ୍ ଆଏ କହିକିରି। ନିଶ୍ଚିତ ଭାବରେ ପୁଲିସର ଯେନ୍ MVI power ମିଲଛେ ପୁଲିସ ଭାଇମାନକେ, ସେ ହିସାବରେ ଯଦି ମୋର୍ ଯଦି ଭୁଲ୍ ଥିଲା, ଫାଇନ୍ ଇମ୍ପୋଜ୍ କରବାରଟା କିଛି ଭୁଲ୍ କଥା ନୁହେଁ। କିନ୍ତୁ କଥା ଏତ୍କି ହେଲା ଯେ ମୁଇଁ ଷ୍ଟାର୍ଟିଂନୁ ଯେନ୍ତା କହେଲି ଯେ ସମସ୍ତଙ୍କର ଲାଗି ନିୟମ କାନୁନ ସମାନ ହେବାର କଥା। ସେଟା ଆପଣଙ୍କର ଜୁଡ଼ିସିଆଲ ଗାଡ଼ି ହଉ, ସେଟା ଆପଣଙ୍କର ଜିଲ୍ଲା ପ୍ରଶାସନର ଗାଡ଼ି ହଉ, କି ସେଟା ପୋଲିସ ପ୍ରଶାସନର ଗାଡ଼ି ହଉ, କି ସେଟା ନେତାମାନଙ୍କର ଗାଡ଼ି ହଉ, ୟା କୌଣସି ପ୍ରଭାବଶାଳୀ ବ୍ୟକ୍ତିର ଗାଡ଼ି ହଉ, ଯଦି କାହାର ଯଦି ଗାଡ଼ି ନିୟମ କାନୁନ ଉଲ୍ଲଙ୍ଘନ କରୁଛେ, ବେଆଇନ ପାର୍କିଂ ହଉଛେ, ନିଶ୍ଚିତ ଭାବରେ ତାର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାର କଥା, ଫାଇନ୍ ଇମ୍ପୋଜ୍ ହେବାର କଥା। କିନ୍ତୁ ଆପଣ ବି ଜାଣିଛନ୍ ଦର୍ଶକ ବନ୍ଧୁ, ମୁଇଁ ବି ଜାଣିଛେଁ ଯେ ଇ ପ୍ରକାର ନି ହେବାର୍। ଆପଣ ସୁନ୍ଦରଗଡ଼ର ବିଭିନ୍ନ ଜାଗା ଯାଉନ୍, ଆପଣ ଦେଖୁନ୍ ବାଇପାସ୍, ମାନେ ରାଜ୍ୟ ରାଜପଥ 10, ଆମର ସୁନ୍ଦରଗଡ଼ ଯେନ୍ ବାଇପାସ୍, ସେନେ ଯାଇକିରି ଦେଖୁନ୍ ସଦାବେଳେ ମାନେ ବେଆଇନ ପାର୍କିଂ କେନ୍ତା ଲାଗିଛେ ଗାଡ଼ିଗୁରା, ପୁଲିସ ପେଟ୍ରୋଲିଂ ହଉଛେ, ହାଇୱେ ପେଟ୍ରୋଲିଂ ହଉଛେ, ଫିର୍ ଭି ସେନେ କୌଣସି ଗାଡ଼ିର ଫାଇନ୍ ହଉଛେ କାଁ? ହୁଏତ ବେଆଇନ ପାର୍କିଂ ଯୋଗୁ ମାନେ ଆପଣଙ୍କର ଦେଖବେ ଯେ କେତେ ଆକ୍ସିଡେଣ୍ଟ ହଉଛେ, କିନ୍ତୁ ସେ ଗାଡ଼ି ମାନକେ କେବେ ଫାଇନ୍ ହଉଛେ କାଁ? ନିଶ୍ଚିତ ଭାବରେ ନି ହେବା। ହେଥିର୍ ଲାଗି ଦର୍ଶକ ବନ୍ଧୁ, ମୁଇଁ କହେଲି ଯେ ଯେହେତୁ ମୁଇଁ ପୁଲିସକେ କ୍ୱେଶ୍ଚନ୍ କରୁଛେଁ, ଯେହେତୁ ନେତାମାନକେ କ୍ୱେଶ୍ଚନ୍ କରୁଛେଁ, ଯେହେତୁ ପ୍ରଶାସନ ଉପରେ ମୁଇଁ କ୍ୱେଶ୍ଚନ୍ କରୁଛେଁ, ମେ ବି ହେଥିର୍ ଲାଗି ତ ନୁହେଁ ମୋର୍ ଉପରେ ଫାଇନ୍ ଇମ୍ପୋଜ୍ ହେଇଯାଉ, ମାନେ ହେଥିର୍ ଲାଗି ଫାଇନ୍ ଇମ୍ପୋଜ୍ ନି ହେଇ ତ। ଦର୍ଶକ ବନ୍ଧୁ, ଭାବୁନ୍, ଯଦି ଫାୟାର ବ୍ରିଗେଡ୍ ଗାଡ଼ିରେ ଲେଖା ହେଇଛେ, ନିଶ୍ଚିତ ଭାବରେ ଆମେ ରାସ୍ତା ଛାଡୁଛୁଁ। ଆମକେ କୁହା ବି ହେଇଛେ, ନିୟମ ବି ଅଛେ, ଆମ୍ବୁଲାନ୍ସ ଯାଉଛେ ବେଲେ ରାସ୍ତା ଛାଡୁଛୁଁ, ହେନ୍ତା ପୋଲିସ ଭାଇମାନେ ବି ଯାଉଛନ୍ ବେଲେ ରାସ୍ତା ଛାଡୁଛୁଁ। କିନ୍ତୁ ଗୁଟେ ସାମ୍ବାଦିକ ଯେତେବେଲେ କୌଣସି କାମ କରୁଛେ, ଆପଣମାନଙ୍କର ପାଖକେ ଖବର ପହଞ୍ଚଉଛେ, ହୁଏତ କେତେବେଲେ ତାନୁ ନିୟମ କାନୁନ ଟିକେ ଇଦି ସେଦି ହେଇଯାଉଛେ ବେଲେ ଆପଣ ସେନେ ଆପଣଙ୍କର ହାତେ ପାୱାର ଅଛେ ବେଲେ ନିଶ୍ଚିତ ଭାବରେ ଫାଇନ୍ ଇମ୍ପୋଜ୍ କରୁଛନ୍। ନିଶ୍ଚିତ ଭାବରେ ଆପଣ କରିପାରନ୍ ଦର୍ଶକ ବନ୍ଧୁ, ମାନେ ଯାହାର ମାନେ ପାୱାର ଅଛେ, ହୁଏତ ଯିଏ ନିୟମ କାନୁନ ଉଲ୍ଲଙ୍ଘନ କରୁଛେ ତାର ଉପରେ ଫାଇନ୍ ହେବାର କଥା। କିନ୍ତୁ ଯେହେତୁ ମୁଇଁ ସବୁବେଲେ ପ୍ରଶ୍ନ ପଚରାସି, ଆଜ୍ ବି ପ୍ରଶ୍ନ ପଚରୁଛେ। ଯେନ୍ତା କାଲ୍ ମୋର୍ ଗାଡ଼ି ସନ୍ଧ୍ୟାରେ ମାନେ ଆପଣଙ୍କର ବ୍ୟାଙ୍କ ସାମ୍ନାରେ, ମାନେ 5 ବଜେ ବ୍ୟାଙ୍କ ସାମ୍ନାରେ ଠିଆ ହେଇଥିଲା, SBI ମୁଖ୍ୟ ବ୍ରାଞ୍ଚ ସାମ୍ନାରେ, ଆଉ ଫାଇନ୍ କରିଦେଲେ। କିନ୍ତୁ ଦେଖୁନ୍, ସେ ପାଖେ କେନ୍ତା ବେଆଇନ ଭାବରେ ଆପଣଙ୍କର ଫୁଟପାଥରେ ଦୁକାନ ଗୁରା ଅଛେ, ସେ ଫୁଟପାଥରେ ଠେଲା ଲାଗୁଛେ, କିନ୍ତୁ ସେଗୁରାକେ କେଭେ ଫାଇନ୍ ନି ହେବାର୍। ତାଙ୍କର ଲାଗି ଅହରହ ଟ୍ରାଫିକ୍ ଜାମ୍ ହଉଛେ। ଆପଣମାନେ ବି ସେ ଟ୍ରାଫିକ୍‌ର ଶିକାର ହଉଥିବେ ଦର୍ଶକ ବନ୍ଧୁ। ଆପଣ ଶଙ୍କରା ହସ୍ପିଟାଲ ଛକନୁ ଶଙ୍କରା ଯାଇକେ ଯେ ଅଧା ଘଣ୍ଟା 45 ମିନିଟ୍ ଲାଗୁଛେ, ଶଙ୍କରାନୁ ରଙ୍ଗାଡ଼ିପା ଯାଇକେ ଯେ ଅଧା ଘଣ୍ଟା 45 ମିନିଟ୍ ଲାଗୁଛେ। ସେତେବେଲେ ଯେନ୍ ମାନେ ଫାଇନ୍ କାଟୁଛନ୍, ସେମାନେ କେନେ ଥିସନ୍? ଯେନ୍ ମାନେ ବେଆଇନ ଭାବରେ ପାର୍କିଂ ସ୍ଥଳରେ ଦୁକାନ ଲଗେଇଛନ୍, ତାଙ୍କର ଦୁକାନ ଗୁରାକେ ସେମାନେ କାଏଁ ନି ଉଠାବାର୍? ଯଦି ବ୍ୟାଙ୍କ ଗୁଟେ ଅଛେ, ସେନେ ଲୋକମାନେ ତ ଆଏବେ। ଯଦି ଦୁକାନ ଗୁଟେ ଅଛେ, ସେନେ ଲୋକମାନେ ଆଏବେ। ଦୁକାନ ଗୁରାକେ ଆପଣମାନେ ଲାଇସେନ୍ସ ଦେଇ ଦଉଛନ୍ ତାଙ୍କର ପାର୍କିଂ ନି ଥାଇକିରି। ଇଭିନ୍ ସରକାରୀ ବ୍ୟାଙ୍କ ସାମ୍ନାଥି ଗାଡ଼ି ଠିଆ କଲେ ଆପଣମାନେ ଯଦି ଫାଇନ୍ ଇମ୍ପୋଜ କରବେ, ନିଶ୍ଚିତ ଭାବରେ ତାର ଆଗରୁ SBI କେ ଯାଇକିରି ପଚରଉନ୍ ଯେ ଆପଣଙ୍କର ପାର୍କିଂ ସ୍ଥଳ କେନେ ଅଛେ, ଆପଣଙ୍କର କଷ୍ଟମର ଆସବେ ହେଲେ ଗାଡ଼ି କେନେ ରଖବେ କହିକିରି। ଦର୍ଶକ ବନ୍ଧୁ, ପୌରପାଳିକା ଆଜ୍ ତକ୍ ପାର୍କିଂ ଦେଇ ନି ପାରବାର୍। ଯେନ୍ ମାନେ ନୂଆ ନୂଆ ବିଲ୍ଡିଂ ବନଉଛନ୍, ସପିଂ ମଲ୍ ବନଉଛନ୍, ତାଙ୍କର ପାର୍କିଂ ଜାଗା ନି ଦେଖବାର୍, ଆଉ ତାଙ୍କର ଉଦ୍ଘାଟନ ଥି ଯାଇକିରି ଫିତା କାଟି ଦଉଛନ୍। କିଛି ଦିନ ଆଗରୁ ଗୁଟେ ବଡ଼ ସପିଂ ମଲ୍ ଖୁଲ୍ଲା ହେଇ, ଆପଣମାନେ TDCC petrol pump ଆଖେ ପାଖେ ଦେଖୁଥିବେ, ସେଥିର୍ ତାର୍ ପାର୍କିଂ ଅଛେ କି ନି ଭଗବାନ ଜାନେ, କିନ୍ତୁ ଆପଣ ଦେଖୁଥିବେ ଯେ ସନ୍ଧ୍ୟା ହଉ କି ସକାଲ ହଉ, କେନ୍ତା ବେଆଇନ ପାର୍କିଂ ସେ ଦୁକାନ ଲାଗି, ସେ ସପିଂ ମଲ୍ ଲାଗି କେନ୍ତା ବେଆଇନ ପାର୍କିଂ ରୋଡରେ ହଉଛେ। ହୁଏତ ପୁଲିସ ଭାଇମାନେ ଯାଉଥିବେ, ଯେନ୍ ମାନେ ମୋର୍ ଫାଇନ୍ କରଲେ, ସେ ଯେନ୍ ମେଗା ମାର୍ଟ ଖୁଲା ହେଇଛେ, ସେନେ ଯେନ୍ ବେଆଇନ ପାର୍କିଂ ହଉଛେ ରୋଡ ଉପରେ, ଲୋକମାନଙ୍କର ସବକର୍ ଫାଇନ୍ କରୁଥିବେ। ହେନ୍ତା ହଉଥିବା ନିଶ୍ଚିତ ଭାବରେ। ଆଗାମୀ ଦିନ ଥି ମୁଇଁ RTI ଥି ମାଗବି ଯେ ନିୟମ କାନୁନ କେନ୍ତା ସମାନ ଅଛେ କି ନି ଦେଖମା, ଯେ ଯଦି ଆପଣମାନେ ଗୁଟେ ସାମ୍ବାଦିକର ଫାଇନ୍ କାଟଲେ, ଚାଲାନ କରଲେ ବେଆଇନ ପାର୍କିଂ ଲାଗି, ବେଲେ ସେ ମେଗା ମାର୍ଟକେ ଆପଣମାନେ କାଁଜେ ସହଯୋଗ କରୁଛନ୍? ନିଶ୍ଚିତ ଭାବରେ ପ୍ରଶ୍ନ ଉଠବା। ନିଶ୍ଚିତ ଭାବରେ ଯେନ୍ ବେଆଇନ ପାର୍କିଂ ସ୍ଥଳରେ ଯେନ୍ ଦୁକାନ ମାନକେ ଅଛନ୍, ଯେନ୍ ଲୋକମାନେ ଦୁକାନ କରିଛନ୍, ଠେଲା କରୁଛନ୍, ସେମାନକେ ଆପଣ କାଁଜେ ସହାନୁଭୂତି ଦେଖଉଛନ୍? ନିଶ୍ଚିତ ଭାବରେ ସେ ତାର୍ ବି ଉତ୍ତର ଦେବେ। ମୁଇଁ ନି କହବାର୍ ମୋର୍ ଉପରେ ଯେନ୍ ଆପଣମାନେ ଫାଇନ୍ କରିଛନ୍, ମୋର୍ ଗାଡ଼ି ବେଆଇନ ପାର୍କିଂରେ ଅଛେ କହିକିରି, ମୁଇଁ ନି କହବାର୍ ଆପଣମାନେ ଭୁଲ କରିଛନ୍ କହିକିରି। ମୁଇଁ ଇଟା କହୁଛେଁ ଯେ ଯଦି ନିୟମ କାନୁନ ଆପଣମାନେ ଲାଗୁ କରୁଛନ୍, ସମସ୍ତଙ୍କର ଉପରେ ସମାନ ଲାଗୁ କରୁନ୍। ସେଟା ସରକାରୀ ଅଧିକାରୀ ହଉ, ସେଟା ଗରିବ ଲୋକ ହଉ, ୟା ମାନେ ପ୍ରତିପତ୍ତିଶାଳୀ ଯେନ୍ ମାନେ ମେଗା ମାର୍ଟ, ବଡ଼ ବଡ଼ ମଲ୍ ଖୋଲୁଛନ୍, ତାଙ୍କର ସାମ୍ନାରେ ଯେନ୍ ପାର୍କିଂ ହଉଛେ, ତାର୍ ଉପରେ ବି ଫାଇନ୍ ହେବାର କଥା। ଆଉ ଇ ଦୁଇ ପ୍ରକାର ନୀତି ନି ଚଲେ ଯେ ଆପଣ ଯାହାକେ ଚାହେଁବେ ଫାଇନ୍ ଇମ୍ପୋଜ କରବେ, ଯାହାକେ ଚାହେଁବେ ଫାଇନ୍ ଇମ୍ପୋଜ ନି କରନ୍। ଯଦି ଆପଣମାନେ ମେଗା ମାର୍ଟର ଯଦି ବିଭିନ୍ନ ସପିଂ ମଲ୍‌ର ଯଦି ଆପଣମାନେ ସେନର୍ ଲୋକ୍ ଗୁଡ଼ାକେ ଯଦି ଫାଇନ୍ ଇମ୍ପୋଜ୍ ନି କରବେ, ନିଶ୍ଚିତ ଭାବରେ ଆପଣ ଯେତେବେଲେ ସେନେ ମାର୍କେଟିଂ କରିକେ ଯିବେ, ଆପଣମାନକେ କନସେସନ୍ ଦେବେ। ହେଥିର୍ ଲାଗି ହୁଏତ ତାଙ୍କର୍ ସାମ୍ନାଥି ଯେନ୍ ଗାଡ଼ି ଗୁଡ଼ା ଠିଆ ହଉଛେ, ଆପଣମାନେ ତାଙ୍କେ ସେ ଗାଡ଼ି ଗୁଡ଼ାକେ ଆପଣମାନେ ଚାଲାନ ନି କାଟବାର୍ ୟା ନି କାଟନ୍। ଯେନ୍ ବାଇପାସ୍‌ରେ ଗାଡ଼ି ଠିଆ ହଉଛେ, ଆପଣ ସେମାନଙ୍କର ଚାଲାନ ନି କାଟବାର୍, ଯେନ୍‌ମାନେ ବେଆଇନ ପାର୍କିଂ କରୁଛନ୍। କିନ୍ତୁ ଗୁଟେ ସାମ୍ବାଦିକର ଗାଡ଼ି ଦେଖଲେ, ପ୍ରେସ୍ କହିକିରି ଲେଖା ହେଇଛେ, ସେନେ ଫାଇନ୍ କାଟବାର୍ ନୁ ଆପଣ ପଛଘୁଞ୍ଚା ନି ଦେଲେ। ଦର୍ଶକ ବନ୍ଧୁ, ମୁଇଁ ତ ନିୟମ କାନୁନ ମାନସିଁ, ସରକାରୀ ନିୟମ କାନୁନ, ଆଉ ନିଶ୍ଚିତ ଭାବରେ ଇ ଯେନ୍ ପୋଲିସ ଭାଇ MVI power ନେଇକିରି ଫାଇନ୍ କରିଛନ୍, ନିଶ୍ଚିତ ଭାବରେ ତାଙ୍କର୍ ନଜରରେ ଯଦି ବେଆଇନ ପାର୍କିଂ ମୁଇଁ କରିଥିଲି, ଫାଇନ୍ ଇମ୍ପୋଜ୍ କରିଛନ୍, ନିଶ୍ଚିତ ଭାବରେ ମୁଇଁ ଦେବି। କିନ୍ତୁ ଆଗାମୀ ଦିନ ଥି ସେଇ ଜାଗାରେ ହଉ କି ଅନ୍ୟ ଜାଗାରେ ଯଦି ବେଆଇନ ପାର୍କିଂ ହେଇଛେ, ନିଶ୍ଚିତ ଭାବରେ ସେଟା ସରକାରୀ ଲୋକ୍ ହଉ, ପୋଲିସ ଭାଇ ଲୋକ୍ ହଉ କି ପୋଲିସ ଭାଇ ଯଦି ନିୟମ କାନୁନ ଉଲ୍ଲଙ୍ଘନ କରୁଛନ୍, ନିଶ୍ଚିତ ଭାବରେ ଖୋଲାଖୋଲି ଭାବରେ ଆପଣଙ୍କର ସାମ୍ନାଥି ସ୍ପଷ୍ଟ ଚିତ୍ର, ଫଟୋ ସହିତ, ସବୁତ ସହିତ ରଖବି। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ଭଲ୍ ଲାଗୁଛେ ଟିକେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍, ଫେସବୁକ୍ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ନିର୍ଭୀକ ଭାବରେ ଯଦି ଖବର ଜାନିକେ ଚାହୁଁଛନ୍, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍ ନିଜର ଇଚ୍ଛା ମୁତାବକ। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।